ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ତଥ୍ୟ ନେଇକରି, କିଛି ନୂଆ ପ୍ରସଙ୍ଗ ନେଇକରି। ଆପଣମାନେ ଯେନ୍ତା ଜାନୁଛନ୍, ଆଗାମୀ ଦିନରେ 2024 ନିର୍ବାଚନ ଅଛେ, ସାଧାରଣ ନିର୍ବାଚନ ପାଖେଇ ଆସଲାନ। ନିଶ୍ଚିତ ଭାବରେ ହେଥିର୍ ଲାଗି ଆମେ ବିଭିନ୍ନ ସମୟରେ ବିଭିନ୍ନ ଭିଡ଼ିଓ ବି ବନଉଛୁଁ ନିର୍ବାଚନ ସମ୍ପର୍କିତ, ଆଉ ବିଭିନ୍ନ ବିଷୟରେ ବି, ଯେନ୍ତା ଦୁର୍ନୀତି ହେଲା, ସେ ବିଷୟରେ ଆମେ ବିଭିନ୍ନ ସମୟରେ ଆମର ଜିଲ୍ଲାର ତଥା ରାଜ୍ୟର ତଥା ଦେଶର ବିଭିନ୍ନ ପ୍ରସଙ୍ଗ ଉପରେ ଆମେ କଥାବାର୍ତ୍ତା ହଉଛୁଁ। ଆଉ ମୁଇଁ ଆପଣକେ ସୂଚନା ଦଉଛେଁ ଆମ ନ୍ୟୁଜ୍ ମାଧ୍ୟମରେ। ଆଜ୍ ହେନ୍ତା ଗୁଟେ ପ୍ରସଙ୍ଗ ନେଇକରି ଆପଣମାନଙ୍କ ସାମ୍ନାଥି ଆସିଛେଁ, ନିଶ୍ଚିତ ଭାବରେ ସେଟା ନିର୍ବାଚନ ସମ୍ପର୍କିତ ଆଏ। କିନ୍ତୁ ଆଜିର୍ ପ୍ରସଙ୍ଗ ଆରମ୍ଭ କରବାର୍ ଆଘରୁ ମୁଇଁ ଏତ୍କି ଆପଣମାନଙ୍କର ସାମ୍ନାଥି ସୂଚନା ଦେଇକେ ଚାହୁଁଛେଁ ଯେ ମାନେ ମୁଇଁ ଉଭୟ ମହିଳା ଆଉ ପୁରୁଷ ମାନକେ ସମାନ ମାନେ ସମ୍ମାନ ଦେସି ଆଉ ସମାନ ଅଧିକାର ଦେବାର୍ ଲାଗି ଯୁକ୍ତି କରସି ସବୁବେଲେ, ଆଉ ମୋର୍ ମାନବାର୍ ବି ସେଇଟା ଏ। ହେଇ ହିସାବରେ ଆପଣ ଇ ଭିଡ଼ିଓଟାକେ ଆଜ୍ ଆକଳନ କରୁନ୍। ଯେହେତୁ ନିର୍ବାଚନ ଆସୁଛେ ଦର୍ଶକ ବନ୍ଧୁ, ନିର୍ବାଚନରେ ଉଭୟ ପ୍ରାର୍ଥୀତ୍ୱ ମାନେ ଜାହିର କରବେ ମହିଳା ଆଉ ପୁରୁଷ ନେତା ଆଉ ନେତ୍ରୀ ମାନେ। ହେଥିର୍ ଲାଗି ଆମେ ଯେହେତୁ ଇଟା ନିର୍ବାଚନ ଆଏ, ସେଥିର୍ ଲାଗି ଆମେ କାହାକେ ମାନେ ଅସମାନ ନି କରୁଁ ଯେ କି ଇଟା ମହିଳା ଆଏ କହିକିରି ତାକେ ଆମେ ପ୍ରିଭିଲେଜ ଦେମା କି ଇଟା ପୁରୁଷ ଆଏ କହିକିରି ତାକେ ପ୍ରିଭିଲେଜ ଦେମା, ହେନ୍ତା ନି ହୁଏ। ଯେହେତୁ ଏଇନେ ଆମର୍ ସମ୍ବିଧାନ ଦୁହି ଜଣକେ ସମାନ ଅଧିକାର ଦେଇଛେ, ହେଥିର୍ ଲାଗି ଆମେ ଦୁହି ଜଣକେ ସମାନ ଆକଳନ କର୍ମା, ଯିଏ ବି ପ୍ରାର୍ଥୀ ହଉ। ଏଖେନ୍ ତ ଦର୍ଶକ ବନ୍ଧୁ, 2024 ନିର୍ବାଚନ ଲାଗି କଳ୍ପନା ଜଳ୍ପନା ଚାଲିଛେ, କେନ୍ ପାର୍ଟି ଆଡ଼ୁ କିଏ ମାନେ ଟିକେଟ୍ ପାଏବା କହିକିରି। ଆଶାୟୀ ପ୍ରାର୍ଥୀ ମାନେ ବହୁତ ଅଛନ୍। କିଏ ଭୁବନେଶ୍ୱରରେ ଡେରା ପକେଇଛେ ତ କିଏ ଆପଣଙ୍କର ଯାଇକିରି ଦିଲ୍ଲୀରେ ଡେରା ପକେଇଛେ। କିଛି ଦିନ ଆଗରୁ ଯେନ୍ତା ଗୁଟେ ନ୍ୟୁଜ୍ ଚ୍ୟାନେଲରେ ମୁଇଁ ଦେଖୁଥିଲି ଯେ ଗୁଟେ ପାର୍ଟିର ଯେନ୍ ସମ୍ଭାବ୍ୟ ଯେନ୍ ପ୍ରାର୍ଥୀ ତାଲିକା ଅଛେ, ସେଟା ମାନେ ଲିକ୍ ହେଇଗଲା ଆଉ ସମସ୍ତଙ୍କର ସାମ୍ନାଥି ପଲେଇ ଆସିଛେ କହିକିରି ଯେନ୍ଟା ସେ ଚ୍ୟାନେଲ ଦାବି କରିଥିଲା। କିନ୍ତୁ ସେଟା ପରବର୍ତ୍ତୀ ସମୟରେ ଦେଖାଯିବା ଯେ ଯେନ୍ ପ୍ରାର୍ଥୀ ତାଲିକା ଲିକ୍ ହେଇଥିଲା ସେ ଦଲର, ସେଟା କେତେ ଦୂର ସତ୍ ଆଏ କି ମିଛ୍ ଆଏ। କିନ୍ତୁ ଯଦି ଆମେ ଆମର୍ ପରିପ୍ରେକ୍ଷୀରେ ଦେଖିକେ ଯିମା, ଯଦି ହେଲେ ଆମର୍ ସୁନ୍ଦରଗଡ଼ ପରିପ୍ରେକ୍ଷୀକେ ଦେଖିକିରି ଯିମା ୟା ଆମର୍ ରାଜ୍ୟର ପରିପ୍ରେକ୍ଷୀରେ ଯଦି ଆମେ କଥା ବିଚାର କର୍ମା, ଆପଣମାନେ ଗୁଟେ କଥା ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ମୁଇଁ ସେଇ ଜିନିଷଟାକେ ସବୁବେଲେ କହେସି ଯେ ଆଜି ଡେଟ୍ରେ ଆମର ନାହିଁ କୌଣସି ରାଜନୈତିକ ଦଲର ନା କୌଣସି ରାଜନୈତିକ ନେତାର ମାନେ କିଛି ଗୁଟେ ନୈତିକତା ନି ରହେଲା। ସେମାନେ ଯେତେବେଲେ ଚାହିଁଲେ ଯେନ୍ଟା କରୁଛନ୍, ମାନେ ତାଙ୍କର କହେବାର୍ ଆଉ କରବାର୍ ନିଶ୍ଚିତ ଭାବରେ ଫରକ ଅଛେ। ଆଉ ପାର୍ଟି ଲାଇନ୍ କହିକିରି କିଛି ନି ରହେଲା, ପାର୍ଟିର ଆଦର୍ଶ କି ନେତାର ଆଦର୍ଶ କହିକିରି କିଛି ନି ରହେଲା। ଏଇଟା ମୁଇଁ ସବୁବେଲେ କହେସି ଦର୍ଶକ ବନ୍ଧୁ, ଆଜ୍ ବି କହେଲି। ନିଶ୍ଚିତ ଭାବରେ ଆପଣ ଯେନ୍ ଆମର ସୁନ୍ଦରଗଡ଼ ପରିପ୍ରେକ୍ଷୀରେ ଦେଖିକେ ଯିମା ବେଲେ, ଏଖେନ୍ କିଛି ଦିନ ହେବା ଆପଣମାନେ ବିଭିନ୍ନ ଖବର କାଗଜରେ ବି ପଢୁଥିବେ, ନ୍ୟୁଜ୍ ଚ୍ୟାନେଲ୍ ମାଧ୍ୟମରେ ଦେଖୁଥିବେ, ଆଶାୟୀ ପ୍ରାର୍ଥୀମାନେ ମତେ ଟିକେଟ୍ ମିଲବା, ମତେ ଟିକେଟ୍ ମିଲବା କହିକିରି ନିଜର ସପକ୍ଷରେ ଯୁକ୍ତି ବାଢ଼ୁଛନ୍ ନିଶ୍ଚିତ ଭାବରେ। କିନ୍ତୁ ଏଖେନ୍ ଜଣା ପଡ଼ବା ଦର୍ଶକ ବନ୍ଧୁ, ଯେତେବେଲେ ନିର୍ବାଚନ ଆସବା ଆଉ ପାର୍ଟିମାନେ ନିଜର ଟିକେଟ୍ ଡିକ୍ଲେୟାର କରବେ, ପ୍ରାର୍ଥୀ ଡିକ୍ଲେୟାର କରବେ, ସେତେବେଲେ ଜଣା ପଡ଼ବା ଯେ ମାନେ ଯେନ୍ ପାର୍ଟିମାନେ, ବିଭିନ୍ନ ପାର୍ଟିମାନେ ସେମାନେ କହୁଛନ୍ ଯେ ଆମେ ଦେଶ ଉଦ୍ଧାର କର୍ମୁ କହିକିରି, ସେ ପାର୍ଟିମାନେ କେନ୍ ପ୍ରକାର ମାନେ ନେତା ଚୟନ କରୁଛନ୍ ଆଗାମୀ ଦିନ ଲାଗି। କାହାର ନେ ପଇସା ଅଛେ ସେ ପ୍ରକାର ନେତାକେ ଚୟନ କରୁଛନ୍ କି କିଏ ଲୋକମାନଙ୍କର ଲାଗି କାମ କରୁଛେ, ସେ ବିଷୟରେ ମାନେ ସେମାନେ ଚିନ୍ତା କରୁଛନ୍, ସେଟା ଦେଖାଯିବା। ଆଉ କେନ୍ ହିସାବରେ କାଏଁ କ୍ରାଇଟେରିଆ କରିକିରି ସେମାନେ ମାନେ ପ୍ରାର୍ଥୀ ଘୋଷଣା କରବେ, ସେଟା ଆଗାମୀ ଦିନରେ ଦେଖିକା ଯେ ପଡ଼ବା। ଆଉ ମାନେ ବାକି ବି ରହେଲା ସେଟା ଦେଖିକା ଯେ ସେମାନେ କେନ୍ ପ୍ରକାର ନିର୍ଣ୍ଣୟ ନଉଛନ୍ ବିଭିନ୍ନ ରାଜନୈତିକ ଦଲ ମାନେ। କିନ୍ତୁ ଏତ୍କି କହିକେ ଯେ ଯିବି ଦର୍ଶକ ବନ୍ଧୁ, ଯେ ଆଗାମୀ ଦିନରେ ଯେତେବେଲେ ବିଭିନ୍ନ ଦଲ ନିଜର ନିଜର ପ୍ରାର୍ଥୀ ତାଲିକା ଡିକ୍ଲେୟାର କରିଦେବେ, ସେତେବେଲେ ଆମେ ନାଁ ଧରିକିରି କହେମା ଯେ କେନ୍ ଲୋକ୍ କାଣା କରିଛେ ଆମର୍ ଲାଗି, ଆଉ ତାକେ ମାନେ କେନ୍ ପ୍ରକାର ଲୋକ୍ ଚାହୁଁଛନ୍ କି ନି ଚାହୁଁଛନ୍। କିନ୍ତୁ ଯେହେତୁ ଏଖେନ୍ ମାନେ ସବୁ ଆଶାୟୀ ପ୍ରାର୍ଥୀ ଅଛନ୍, କାହାରି ନାଁ ନେବାଟା ଠିକ୍ ନି ହୁଏ, ସେଥିର୍ ଲାଗି ମୁଇଁ କାହାରି ନାଁ ନି ନିଏ। କିନ୍ତୁ ହେଲେ ବି ଗୁଟେ ମାନେ ଆଜିର୍ ଯେନ୍ ଟପିକ୍ ଆଏ ସେଟା ହଉଛେ ରିପୋର୍ଟ କାର୍ଡ। ଆଜିର୍ ରିପୋର୍ଟ କାର୍ଡ ମାନେ ଆମେ ପ୍ରସ୍ତୁତ କର୍ମା, ଯେନ୍ ମାନେ ଆଶାୟୀ ଅଛନ୍ କିନ୍ତୁ ତାଙ୍କର୍ ନାଁ ନି ରହୁ। କିନ୍ତୁ ଦେଖୁନ୍, ଯେତେ ଲୋକ୍ ଆଶାୟୀ ଅଛନ୍ ଦର୍ଶକ ବନ୍ଧୁ, ଆଗାମୀ ଦିନ ଥି ନିର୍ବାଚନରେ ଅବତୀର୍ଣ୍ଣ ହେଇକା ଯେ ଦେଖୁନ୍, ସେମାନକେ ଆପଣ ପଚରାବେ ୟା ଜାନିଛନ୍ ବି, ସେମାନେ ଦେଖିଛନ୍ ବି, ଆପଣ ନିଜେ ନିଜକେ ପ୍ରଶ୍ନ ପଚରଉନ୍ ଯେ ଯେନ୍ ମାନେ ଯଦି MLA ଥିଲେ ବି ସେମାନେ କାଁ କାମ କରିଛନ୍। ନିଶ୍ଚିତ ଭାବରେ ଆପଣ କହେବେ ୟା ସେ ନେତାମାନେ କହେବେ, ୟା ମାନେ ଯେନ୍ ମାନେ ଏଖେନ୍ ନୂଆ ପାର୍ଟି ଆଡ଼ୁ ଟିକେଟ୍ ପାଇବେ କହିକିରି ଭାବୁଛନ୍, ସେମାନେ ବି କାଣା କାମ କରିଛନ୍ ସମାଜ ଲାଗି, ସେଟା ବି ସେମାନେ ବତାବାର କଥା। ଆଉ ଲୋକମାନଙ୍କର ସାଙ୍ଗେ ସେମାନେ କେତେ ମିଶିକିରି ଥିଲେ ଆଉ ସମାଜ ଲାଗି କାଣା କାଣା କରିଛନ୍ କହିକିରି। ନିଶ୍ଚିତ ଭାବରେ ଯେନ୍ ଏଖେନ୍ ଆମର୍ ଜିଲ୍ଲା ପରିପ୍ରେକ୍ଷୀରେ ଦେଖମା ବେଲେ ବହୁତ ଆଡ଼େ ବି ସେ ଜିନିଷଟା ହେଇଥାଇପାରେ, କିନ୍ତୁ ଆମେ ଜିଲ୍ଲା ପରିପ୍ରେକ୍ଷୀରେ କହେମା, ଇନେ ବହୁତ ଲୋକମାନେ, ଆଶାୟୀ ଲୋକ୍ ଆସୁଛନ୍, ଯେନ୍ମାନେ କି ସରକାରୀ ଚାକିରିନୁ ରିଟାୟାରମେଣ୍ଟ ନେଇକରି ଏଖେନ୍ ଆଏସଛନ୍। ରାଜନୈତିକ ତାଙ୍କର ଇଚ୍ଛା ଯେନ୍ ଅଛେ, ଗୁଟେ ମୁଇଁ ଏମଏଲଏ ହେବି, ଏମପି ହେବି, ତାକେ ଚରିତାର୍ଥ କରିକା ଯେ ସେମାନେ ସାମ୍ନାକେ ଆଇଛନ୍। ଆଉ ଏଖେନ୍ ଆଶାୟୀ ପ୍ରାର୍ଥୀ ଭାବେ ବିଭିନ୍ନ ଦଲ୍ନେ ସେମାନେ ଯାଇକରି ତାଙ୍କର ଦାବି ଜଣଉଛନ୍। ନିଶ୍ଚିତ ଭାବରେ ସେଟା ଭଲ୍ କଥା ଏ, କିନ୍ତୁ ଇନେ ତାଙ୍କର ଲାଗି ବି ଗୁଟେ ପ୍ରଶ୍ନ ହେଲା ଦର୍ଶକ ବନ୍ଧୁ, ସେମାନେ ଯେତେବେଲେ ଚାକିରି କରୁଥିଲେ, ସରକାରୀ ଚାକିରି କରୁଥିଲେ, ସେମାନେ ସାଧାରଣ ଲୋକ୍ ଲାଗି କେତେ କାମ କରିଛନ୍, ସେମାନେ ସମାଜ ଲାଗି କେତେ କାମ କରିଛନ୍? ନିଶ୍ଚିତ ଭାବରେ ସେ ତାର ଉତ୍ତର ସେମାନେ ନିହାତି ଭାବରେ ରଖବାର୍ କଥା। ସେଟା ହୁଏତ ଆଜିର ଦିନରେ ସୋସିଆଲ ମିଡ଼ିଆ ଥି ରଖବାର୍ କଥା, ଆଉ ତାଙ୍କର ପ୍ରାର୍ଥୀତ୍ୱ ଲାଗି ସେଟା ଆହୁରି ସେଟା କାମ ଦେବା। କିନ୍ତୁ ମୁଇଁ ଯାହା ଦେଖିଛେଁ, ବହୁତ ଲୋକ୍ ଅଛନ୍, ମୁଇଁ ବି ନି ଥାଇ, ମେଁ ବି ଜାନି ନି ଥାଇ ପାରି ଯେ ମାନେ ଇ ଲୋକ୍ ଗୁରା ବହୁତ କାମ କରିଥାଏ, ଆଏଜ୍ ଚାକିରି ନୁ ଅବସର ନେଲା ବାଦ ଆଏଜ୍ ସେମାନେ ନିର୍ବାଚନରେ ଅବତୀର୍ଣ୍ଣ ହେବା, ଲୋକମାନଙ୍କର ସେବା କରି କାଜେ ବାହାରିଛନ୍ କହିକିରି। କିନ୍ତୁ ସେମାନେ କହୁନ୍ ଯେ ସେମାନେ ଲୋକମାନଙ୍କର ଲାଗି କାଁ କାଁ ସେବା କାମ କରିଛନ୍ କହିକି। ହେନ୍ତା ଯେନ୍ତା ମୁଇଁ କହେଲି ଯେ ଯେନ୍ ମାନେ ଏମଏଲଏ ଥିଲେ, ଯେନ୍ ମାନେ ଏମପି ଥିଲେ, ସେମାନେ ବତଉନ୍ ଯେ ମାନେ ସେମାନେ ସମାଜ ଲାଗି କାଣା କରିଛନ୍, ଲୋକମାନଙ୍କର ଲାଗି କାଣା କରିଛନ୍। ନିଶ୍ଚିତ ଭାବରେ ବିଭିନ୍ନ ସମୟରେ ଆପଣମାନେ ଦେଖୁଥିବେ ଯେ ଯେନ୍ ନେତାମାନେ ଯାଇକରି ଫୁଟବଲ ମ୍ୟାଚ୍ର ଫିତା କାଟୁଛନ୍, କିଏ ପୂଜା ପୂଜା ବୁଲୁଛନ୍, ଇଟା ସବୁ ମାନେ କିଏ ଯାଇକରି ଶିଳାନ୍ୟାସ ଦଉଛନ୍, ଇଟା କାଣା ଆପଣଙ୍କର ଏମପି ଏମଏଲଏ ମାନଙ୍କର କାମ ଏ କେଁ? କିନ୍ତୁ ଆପଣଙ୍କର ଲାଗି କିଏ ପାର୍ଲାମେଣ୍ଟରେ ଆବାଜ ଉଠେଇଛେ, ଆପଣଙ୍କର ଲାଗି କିଏ ବିଧାନସଭାରେ ଆବାଜ ଉଠେଇଛେ, କହୁଁ ତ ଆପଣ ନିଜେ ଚିନ୍ତା କରୁନ୍, ଆଉ ଆପଣଙ୍କର ଯେନ୍ ନେତାମାନେ ଅଛନ୍ ତାଙ୍କେ ପ୍ରଶ୍ନ ପଚରୁନ୍। ନିଶ୍ଚିତ ଭାବରେ ଆପଣ ଦେଖୁନ୍, ମୁଇଁ ତ ଯେଭେନୁ ଦେଖୁଛେଁ ପ୍ରାୟ ମତେ ମାନେ 40 ବରଷ ଉପରେ ହେଇଗଲାନ, ପ୍ରାୟ 43-44 ବରଷ ହେଇଗଲାନ। ମୁଇଁ ଦେଖୁଛେଁ ଆମର୍ ସୁନ୍ଦରଗଡ଼ ବହୁତ କିଛି ହେନ୍ତା ନି ବଦଲି, ଯେନ୍ଟା ଆମେ ନେତାମାନକେ ମାନେ ବାହବାହି ଦେମା ଯେ ଇମାନେ ଆମର୍ ଲାଗି କରିଛନ୍ କହିକିରି, କି ବିଧାୟକ ହଉ କି ଆପଣଙ୍କର ସାଂସଦ ହଉ, ତାଙ୍କେ ବାହବାହି ଦେମା। ଦେଖୁନ୍ ତ, ଆମର୍ ଯେନ୍ ଗୁଟେ ସ୍ପିନିଂ ମିଲ୍ ଥିଲା ସୁନ୍ଦରଗଡ଼ରେ, ଆପଣ ଦେଖିଥିବେ ନିଶ୍ଚିତ ଭାବରେ, ଯେନ୍ଟା କିରେଇରେ, ସେଟା ଆଜିର୍ ଦିନ ଥି କେନ୍ତା ଅଛେ ଆପଣମାନେ ଦେଖୁଥିବେ। ଇଟା ହଉଛେ ଆମର ମାନେ ପାଖେ ଗୁଟେ ଇଣ୍ଡଷ୍ଟ୍ରି ଯେନ୍ଟା ଥିଲା, ଯେନ୍ଟା କି କମ୍ ପରିବେଶ ଦୂଷିତ କରୁଥିଲା, ସେ ପ୍ରକାର ମିଲ୍ର ମାନେ ସେଟା ସରକାରୀ ମିଲ୍ ଥିଲା, କିନ୍ତୁ ପରବର୍ତ୍ତୀ ସମୟରେ ସେଟା ଏଖେନ୍ କିଏ ବେସରକାରୀ ଲୋକ୍ ନଉଛନ୍, କିନ୍ତୁ ସେଟାକେ ବି ଚଲେଇ ନାଇଁ ପାର। ଆଜି ଦିନ ଥି ସେଟା ହଉଛେ ଅବସ୍ଥା। କିନ୍ତୁ ଏତ୍କି ଦିନୁ ଦେଖୁନ୍ ତ ଆମର୍ ଇନେ କେତେ ଖଣି ଖଦାନ ଅଛେ, ଲୋକମାନେ ଏଖେନ୍ ଭଲ୍ ପଇସା କମାବାର୍ କଥା, କାହାକେ ମାନେ ସରକାରୀ ରାସନ ଥି ନିର୍ଭର ନି ହେବାର୍ କଥା। କିନ୍ତୁ ଦେଖୁନ୍ ତ ଏଖେନ୍ ବି ଲୋକମାନଙ୍କର ମାନେ କେନ୍ ପରିସ୍ଥିତି ଅଛେ, ସେମାନେ ସରକାରୀ ରାସନ ଉପରେ ନିର୍ଭରଶୀଳ। ଦେଖୁନ୍ ତ ଇ ପ୍ରକାର ମାନେ ଯେନ୍ କଥା ସବୁ ଅଛେ, ଲୋକମାନେ ଜାନୁଛନ୍, ଆପଣଙ୍କର ନେତା ଜାନୁଛନ୍, ଆପଣଙ୍କର ସମସ୍ତେ ଜାନୁଛନ୍, କିନ୍ତୁ କେହି କେଭେ ତାର ଉପରେ ଆବାଜ ଉଠେଇଛନ୍ କି କେଭେ ଚିନ୍ତା କରିଛନ୍ କି ଲୋକମାନଙ୍କର ସାଙ୍ଗେ କଥା ଲାଗିଛନ୍ ଯେ ଆମେ ସ୍ଥାନୀୟ ଲୋକର ବିକାଶ ଲାଗି, ସ୍ଥାନୀୟ ଲୋକର ଯେନ୍ ଆର୍ଥିକ ବିକାଶ ଲାଗି ଆମେ କାଣା କର୍ମୁ କହିକିରି କେଭେ ଚିନ୍ତା କରିଛନ୍ କାଁ? କି ଯେନ୍ ସରକାରୀ ଲୋକ୍ ସରକାରୀ ଚାକିରି କରୁଥିଲା, ଏଖେନ୍ ଆସିକିରି ନିର୍ବାଚନରେ ଅବତୀର୍ଣ୍ଣ ହେବି କହୁଛେ, ସେ କେଭେ ମାନେ ଚିନ୍ତା କରିଛେ କାଁ? ଆପଣ ଭାବୁନ୍, ଖାଲି ଆପଣଙ୍କର ଘରକେ ଆପଣଙ୍କର ଛୁଆ ପିଲାର ବିବାହ ୟା ବ୍ରତରେ ଯାଇକିରି ସେମାନେ ସାମିଲ ହେଇଗଲେ, ସେ ଆପଣଙ୍କର ଲୋକ୍, ଆପଣ ଭୋଟ ଦେଇଦେବେ, ଇଟା କେନ୍ ପ୍ରକାର ଚିନ୍ତାଧାରା? ନିଶ୍ଚିତ ଭାବରେ ଇତାରନୁ ଉପରେ ଉର୍ଦ୍ଧ୍ୱ ଉଠିକିରି ଆମକେ ଚିନ୍ତା କରି ପଡ଼ବା ଯେ ଆଗାମୀ ଦିନ ଥି ଆଗାମୀ ପିଢ଼ି ଲାଗି ଆମେ କେନ୍ ପ୍ରକାର ନେତା ଚୟନ କରିକିରି ଆଗାମୀ ପିଢ଼ି ଲାଗି ଗୁଟେ ଆମେ ଏକ୍ଜାମ୍ପଲ୍ ସେଟ୍ କର୍ମା। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ କାଁ ଏମପି ଏମଏଲଏର କାମ କାଣା ଆପଣ ଯଦି ନି ଜାନି, ନିଶ୍ଚିତ ଭାବରେ ଜାନିକେ ଚେଷ୍ଟା କରୁନ୍। ଆଉ କମ୍ ସେ କମ୍ ଆପଣଙ୍କର ଯେନ୍ ଏମପି ଆଉ ଏମଏଲଏ ମାନକେ ପଚରଉନ୍, ଯେନ୍ ମାନେ ହେଇ ସାରିଛନ୍, ଯେନ୍ ମାନେ ହେବେ କହୁଛନ୍ ୟା ଯେନ୍ ମାନେ ଅଛନ୍, ଆପଣ ଯେନ୍ ଆପଣଙ୍କର ନେତା ମାନକେ ପଚରଉନ୍ ଯେ ଏମପିର କାମ ଇଟା ଏ କାଁ, ଏମଏଲଏର କାମ ଇଟା ଏ କାଁ? ଖାଲି ଯେନ୍ ଆପଣଙ୍କର ଯେନ୍ ଏମପି ଫଣ୍ଡ ଆସବା, ଏମପି ଲ୍ୟାଡ୍ ହଉ କି ଏମଏଲଏ ଲ୍ୟାଡ୍ ହଉ, ସେମାନେ ଖାଲି ସେଟାକେ ବାଣ୍ଟବେ, ଆଉ ତାଙ୍କର କର୍ମୀ ମାନେ ସେ ଏମପି ଆଉ ଏମଏଲଏ ଲ୍ୟାଡ୍ର କାମ କରବେ, ଇଟା ଖାଲି ତାଙ୍କର କାମ ଏ କାଁ? ଆପଣ ଭାବୁନ୍। ସେଇଟାକେ ଆପଣ ମାନେ ଭାବି ଦଉଛନ୍ ଯେ ଇଟା ଏମଏଲଏ ଏମପିର କାମ ଏ କହିକି। କିନ୍ତୁ ପ୍ରକୃତରେ ସେମାନେ ବିଧାନସଭାରେ ଯାଇକରି ଆପଣଙ୍କର ଆବାଜ ଉଠଉଛନ୍ କାଁ? ପ୍ରକୃତରେ ସେମାନେ ଯାଇକରି ଆପଣଙ୍କର ପାର୍ଲାମେଣ୍ଟରେ ଆପଣଙ୍କର ଆବାଜ ଉଠଉଛନ୍ କାଁ? ନିଶ୍ଚିତ ଭାବରେ ଆମର ଇନେ କେତେ କେତେ ଇଣ୍ଡଷ୍ଟ୍ରି ଅଛେ ଦେଖୁନ୍, ସେ ହିସାବରେ ସ୍ଥାନୀୟ ଲୋକ୍ ସେନେ ନିଯୁକ୍ତି ପାଉଛନ୍ କାଁ? ତାର ଉପରେ କିଏ ବିଧାନସଭା କି କିଏ ପାର୍ଲାମେଣ୍ଟରେ ଆବାଜ ଉଠେଇଛେ କାଁ? ନିଶ୍ଚିତ ଭାବରେ ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ଆପଣ ଇନୁ ଏଖେନ୍ ସୁନ୍ଦରଗଡ଼ନୁ ଯଦି ସମ୍ବଲପୁର ରୁଟ୍ରେ ଯିବେ, ଆପଣ ଦେଖବେ ଯେ କେନ୍ ପ୍ରକାର ପ୍ରଦୂଷଣ ମାନେ ପୁରା ହେଇଯାଇଛେ, ମାନେ ଆପଣଙ୍କର ରୋଡ ତରାତି ବିଭିନ୍ନ ପ୍ଲାଣ୍ଟ ମାନେ ହେଇଯାଇଛେ। କେନ୍ତା ଆପଣ ଦେଖବେ ଯେ ପୁରା ଯଦି ଗୁଟେ ଲୋକ୍ ସେ ଆଖେ ପାଖେ ଯଦି ବସବାସ କରୁଥିବା ବେଲେ ତାର୍ ଜୀବନ ଟାଇମଟା କମିଯିବା, ତାର୍ ଲାଇଫ ଟାଇମଟା କମିଯିବା। ନିଶ୍ଚିତ ଭାବରେ ସେଟା ରୋଗଗ୍ରସ୍ତ ହେବା। ସରକାର ବିଭିନ୍ନ ସ୍ୱାସ୍ଥ୍ୟ ସେବା ଯୋଗଉଛନ୍, ଏଟା ସତ୍ କଥା। କିନ୍ତୁ ଦେଖନ୍ତୁ, ରୋଡ ତରାଥି ଏତ୍କି ପ୍ରଦୂଷଣ ହଉଛେ, ଫିର୍ ଭି ପ୍ରଦୂଷଣ ବିଭାଗ ଚୁପ୍ ଅଛେ, କିନ୍ତୁ ଆପଣଙ୍କର ଏମଏଲଏ, ଏମପି ଚୁପ୍ ଅଛନ୍ କାଁଜେ? ଦର୍ଶକ ବନ୍ଧୁ, ହେଟା ଥରେ ଚିନ୍ତା କରୁନ୍। ଏଖେନ୍ ଏମଏଲଏ, ଏମପି ମାନେ ପୁରା ସୋସିଆଲ ମିଡ଼ିଆନୁ ନେଇକରି ବିଭିନ୍ନ ମାଧ୍ୟମରେ ନିଜର ପ୍ରଚାର ପ୍ରସାର କରୁଛନ୍ ଯେ ଆମେ ଇଟା କରିଛୁଁ, ଆମେ ସେଟା କରିଛୁଁ। ଆରେ ଏମଏଲଏ, ଏମପି ମାନେ ଯଦି ଅଛନ୍, ଯଦି ରାଜନୈତିକ ଦଲ ଥି ଆପଣମାନେ ଅଛନ୍, ଆପଣଙ୍କର ସାହସ ଦେଖୁନ୍। ଆପଣ ଦେଖୁନ୍, ଆଜକାଲି ଏମଏଲଏ, ଏମପି ମାନଙ୍କର, ଯେନ୍ ମନ୍ତ୍ରୀ ମାନଙ୍କର ପରିସ୍ଥିତି କାଣା ଏ? ଦର୍ଶକ ବନ୍ଧୁ, ଆପଣ ଚିନ୍ତା କରୁନ୍ ଯେ ଏଖେନ୍ର ଏମଏଲଏ, ଏମପି ଯାଇକରି କଲେକ୍ଟର ନେ ଲାଇନ୍ ବାନ୍ଧିକରି ଠିଆ ହଉଛନ୍ ଯେ କେତେବେଲେ କଲେକ୍ଟରକେ ଭେଟ୍ ହେମା କହିକରି। ଗୁଟେ ସମୟ ଥିଲା ଯେନ୍ ମାନେ କି ସମୟ ଥି କି ମାନେ ଆପଣଙ୍କର ପୂର୍ବଜ ମାନକେ ପଚରାବେ, ଆପଣଙ୍କନୁ ଯେ ବଡ଼ ଯୁବକ ମାନକେ ଇଟା କହୁଛେ, ତାଙ୍କେ ପଚରାବେ ଯେ କେନ୍ତା ଆଘ ମନ୍ତ୍ରୀ ହଉ କି ଏମଏଲଏ ହଉ କି ଏମପି ହଉ, ସେମାନକେ କେନ୍ତା ମାନେ ଜିଲ୍ଲାପାଳ ମାନେ ସମ୍ମାନ ଦଉଥିଲେ ୟା ଅନ୍ୟ ସରକାରୀ ଅଧିକାରୀ ମାନେ ସମ୍ମାନ ଦଉଥିଲେ। କିନ୍ତୁ ଆଜକାଲି ଆପଣ ଦେଖୁନ୍ ଯେ ସେ ପ୍ରକାର ଆପଣଙ୍କର ସରକାରୀ ଅଧିକାରୀ ମାନେ, ନିର୍ବାଚିତ ଅଧିକାରୀ, ନିର୍ବାଚିତ ମାନେ ପ୍ରତିନିଧି ମାନକେ, ଯେନ୍ ମାନେ କି ଲୋକମାନଙ୍କର ଡାଇରେକ୍ଟ ପ୍ରତିନିଧି ଆତ୍, ସେମାନକେ ସେ ପ୍ରକାର ସମ୍ମାନ ଦଉଛନ୍ କେଁ? ନିଶ୍ଚିତ ଭାବରେ ମୁଇଁ ତ ବହୁତ ଲୋକକେ ଦେଖିଛେଁ, ଯେନ୍ ମାନେ କି ନିଜର ନିଜର ଦଲର ସଭାପତି ହଉଁ ୟା ଯେନ୍ ଆପଣଙ୍କର ମାନେ ଏମଏଲଏ, ଏମପି ହଉଁ, ମାନେ କଲେକ୍ଟରକେ ଭେଟ୍ କରିକେ ଯେ ମାନେ ଗୁଟେ ଆପଣଙ୍କର ବିଜ୍ଞାପନ ଦେଇକେ ଯେ ବି ଏନ୍ତା ହାତ ଯୋଡ଼ିକିରି ଠିଆ ହଉଛନ୍ କଲେକ୍ଟରର ମାନେ ଚେମ୍ବର ସାମ୍ନା ଥି। ଇଟା ହଉଛେ ଆପଣଙ୍କର ନେତା, ଯେନ୍ ଏତ୍କି ଦିନ ଥି ଆପଣ ନେତା ବନେଇଛନ୍, ଆଉ ଯେନ୍ ଏମଏଲଏ, ଏମପି ବନଉଛନ୍, ତାଙ୍କର ଇଟା ଏତ୍କି ଦୂର ତାଙ୍କର ପହଞ୍ଚ ଏ। ଦର୍ଶକ ବନ୍ଧୁ, ଆପଣଙ୍କର ସେ ବିଧାନସଭା ଆଉ ଆପଣଙ୍କର ସେ ପାର୍ଲାମେଣ୍ଟ ନେ ଯାଇକରି ସେ ଆପଣଙ୍କର ଲାଗି ଦାବି ଜନାବେ, ସେଟା ତ ଛାଡ଼ି ଦଉନ୍। ଆପଣଙ୍କର ସେନେ ଜିଲ୍ଲାପାଳ ବି ସେମାନକେ ନି ମାନବାର୍, ବିଭିନ୍ନ ଅଧିକାରୀ ବି ନି ମାନବାର୍। ଆପଣ ଗୁଟେ ମଜା କଥା ଜାନୁଛନ୍ ଯେ ଏଖେନ୍ ଯଦି କୌଣସି ବିଭାଗୀୟ ମନ୍ତ୍ରୀ ବି ଚାହିଁଲେ, ମାନେ ଆଜିର୍ ଦିନ ଥି ଇଟା ପରିସ୍ଥିତି ଆଏ, କୌଣସି ବିଭାଗୀୟ ମନ୍ତ୍ରୀ ଚାହିଁଲେ ବି ତାଙ୍କର ବିଭାଗ ଅଧୀନରେ ଥିବା କ୍ଲର୍କ ଗୁଟେରେ ମାନେ ବି ଟ୍ରାନ୍ସଫର କରବାର୍ ଲାଗିଛେ, ଏ ପ୍ରସ୍ତାବ ବି ଦେଇ ନି ପାରନ୍, ଯେ ରେକମେଣ୍ଡେସନ୍ ବି କରି ନି ପାରନ୍ ଯେ ଟ୍ରାନ୍ସଫର ହଉ କହିକରି। ଇଟା ଭୁକ୍ତଭୋଗୀ ମୁଇଁ ଆଁଖ୍ ଥି ଦେଖିଛେଁ ଦର୍ଶକ ବନ୍ଧୁ। ଆପଣ ବି ମାନବେ, ସରକାର ନି ମାନଲେ ନି ମାନୁ, କିନ୍ତୁ ଆଜିର୍ କଥା ଇଟା ସତ୍ ଆଏ। ଆପଣ ଦେଖୁନ୍, ମୁଇଁ ଯେନ୍ତା ଆପଣ ବି ଜାଣିଥିବେ ଦର୍ଶକ ବନ୍ଧୁ, ଯେ ଆମର ଯେନ୍ସି ବି ଜିଲ୍ଲାରେ ଜିଲ୍ଲା ପରିଷଦ ଅଧ୍ୟକ୍ଷର ମାନେ ପାୱାରଟା ବହୁତ ଆଏ, ମାନେ ଜିଲ୍ଲାର ସର୍ବସ୍ୱ ଆତ୍ ସେ। କିନ୍ତୁ ହେଲେ ବି ସେ ପ୍ରକାର ମାନେ ଜିଲ୍ଲା ପରିଷଦ କୌଣସି ଜିଲ୍ଲାରେ ସରକାର ତିଆରି କରୁଛନ୍ କେଁ, ସରକାରୀ ଦଲ ତିଆରି କରୁଛନ୍ କେଁ, ସେ ପ୍ରକାର ନେତା ଯେ ଜିଲ୍ଲାପାଳ ସେଟାକେ ମାନବେ କହିକରି? ନିଶ୍ଚିତ ଭାବରେ ସେ ଜିଲ୍ଲା ପରିଷଦ ବି ଆମର ଜିଲ୍ଲାର ହଉ ୟା ଦୁସରା ଜିଲ୍ଲାର ହଉ, ଜିଲ୍ଲାପାଳ ସାମ୍ନାରେ ଯାଇକରି ହେଇ ଚେମ୍ବର ସାମ୍ନାତେ ଠିଆ ହଉଛନ୍। ଆଉ ସେ ଆପଣଙ୍କର ସରକାରୀ ଅଧିକାରୀ ମାନଙ୍କର ବି ମାନେ ସ୍ଥିତି ଏନ୍ତା ହେଇଗଲାନ, ତାଙ୍କର ମୋନୋପୋଲି ଏନ୍ତା ହେଇଗଲାନ, ସେମାନେ ନିର୍ବାଚିତ ପ୍ରତିନିଧି ମାନକେ ବି ପ୍ରୋଟୋକଲ ବି ନି ଦେବାର୍ ସେମାନେ। ଆଉ ପ୍ରୋଟୋକଲ ତ ତାଙ୍କର ହାତେ ଅଛେ, ସେମାନେ ଚାହିଁଲେ ଚେଞ୍ଜ କରୁଛନ୍ ଯେ ଆମେ। ଆପଣ ଦେଖୁନ୍, ଜିଲ୍ଲା ପରିଷଦ ଚେୟାରମ୍ୟାନ୍ ଯିଏ ମାନେ ଆମର ଜିଲ୍ଲାର ସର୍ବେ ସର୍ବା ଗୁଟେ ପ୍ରକାର କହେଲେ ଚଲବା। ହେଲେ ବି ମାନେ ଆମର ଜିଲ୍ଲାର କଥା ଖାଲି ଗୋଟେ ଏକ୍ଜାମ୍ପଲ୍ ଦେଲି, ହେଲେ ବି ମାନେ ସେ ପ୍ରକାର ପାୱାର ୟୁଜ୍ କରି ପାରୁଛନ୍ କେଁ ଜିଲ୍ଲା ପରିଷଦ ଅଧ୍ୟକ୍ଷ? ଯେନ୍ସି ଜିଲ୍ଲାରେ ବି ଆପଣ ଯାଇକରି ଦେଖୁନ୍ ଦର୍ଶକ ବନ୍ଧୁ। କିନ୍ତୁ ଆଉ ଆପଣଙ୍କର ଯେନ୍ କହିଲି ଜିଲ୍ଲା ପରିଷଦର ମାନେ ସିଇଓ ତାଙ୍କର ଯେନ୍ତା ଏଖେନ୍ ଆଘ ଜିଲ୍ଲାପାଳ ନିଜେ ଥିଲେ, ଏଖେନ୍ ତ DRDA, PD DRDA କେ ତାଙ୍କର ସିଇଓ କରି ଦିଆଗଲା। କିନ୍ତୁ ଦେଖୁନ୍, କିଏ ପାୱାରଫୁଲ୍ ଆପଣ ଜାଣିଛନ୍ କାଁ? ଜିଲ୍ଲା ପରିଷଦର ଅଧ୍ୟକ୍ଷ ପାୱାରଫୁଲ୍ ଆତ୍ ଜିଲ୍ଲାରେ କି ଜିଲ୍ଲାପାଳ ପାୱାରଫୁଲ୍ ଆତ୍? ଆପଣ ଇଟା ପଚରଉନ୍। ଆଉ ଯଦି ଭାବୁଛନ୍ ଯେ ଜିଲ୍ଲାପାଳ ପାୱାରଫୁଲ୍ ଆତ୍, ହେଲେ ନିଶ୍ଚିତ କମେଣ୍ଟ ମାଧ୍ୟମରେ ମତେ ଜଣାଉନ୍। ଆଉ ଯଦି ଭାବୁଛନ୍ ଯେ ଆପଣ ଜିଲ୍ଲା ପରିଷଦର ଅଧ୍ୟକ୍ଷ ମାନେ ପାୱାରଫୁଲ୍ ଆତ୍, ହେଲେ ସେଟା ବି ଜଣାଉନ୍। ଆଉ ଯଦି କିଏ କାହାକେ କେତେ ସମ୍ମାନ ଦଉଛେ, ଆପଣ ସେନୁ ଜାନି ପକାବେ, ମାନେ ପ୍ରୋଟୋକଲ୍ ହିସାବରେ। ଆଉ ଆପଣ ଚିନ୍ତା କରୁନ୍ ଯେ କେନ୍ତା ଆପଣଙ୍କର ନେତା ମନ୍ତ୍ରୀ ମାନେ ଯାଇକରି ମାନେ ଜିଲ୍ଲା ପ୍ରଶାସନରେ ହାତ ବାନ୍ଧିକରି ଠିଆ ହଉଛନ୍ ଯେ ଆଜ୍ଞା ଇଟା ଦରକାର, ସେଟା ଦରକାର, ଇନେ ଲାଇଟ୍ ନିନ, ସେନେ ଲାଇଟ୍ ନିନ କହିରି। ଇଟା ହଉଛେ ଆଜିକାଲି ପରିସ୍ଥିତି। ଆପଣ ଇ ପ୍ରକାର ନେତା ଚୟନ କରୁଛନ୍, କିନ୍ତୁ ଇଟା କେତେ ଦିନ ଏନ୍ତା ନେତା ଚୟନ କରବେ, ଏନ୍ତା ମନ୍ତ୍ରୀ ବନାବେ, ଯିଏ କି ମାନେ ସରକାରୀ ଅଧିକାରୀ ସାମ୍ନାଥି ମୁହଁ ବି ଖୁଲି ନି ପାରେ? ଗୁଟେ ସମୟ ଥିଲା ଦର୍ଶକ ବନ୍ଧୁ, କୌଣସି ମନ୍ତ୍ରୀ ଆଇଲେ ଜିଲ୍ଲାପାଳ ସେନେ ସାର୍କିଟ ହାଉସ୍ ନେ ଯାଇକରି ହାଜିର ହଉଥିଲେ ୟା ଯେନ୍ତା କରି ତାଙ୍କର ସାମ୍ନାଥି ଠିଆ ହଉଥିଲେ। କିନ୍ତୁ ଆଜିର ଦିନ ଥି ଜିଲ୍ଲାପାଳ ନି ଯିବାର କି କୌଣସି ସରକାରୀ ଅଧିକାରୀ ନି ଯିବାର। ସରକାରୀ ଅଧିକାରୀ ଗଲେ ବି ଯାଉଛନ୍, ଜିଲ୍ଲାପାଳ କାହାକେ ପଠେଇ ଦଉଛନ୍, କିନ୍ତୁ ସେତ୍କି ବି ପ୍ରୋଟୋକଲ୍ ଆଜିକାଲି ନିର୍ବାଚିତ ପ୍ରତିନିଧି ମାନକେ ନି ମିଲବା। ଦର୍ଶକ ବନ୍ଧୁ, କାଁଜେ ନି ମିଲବା? କାଁଜେ କି ସେ ନିର୍ବାଚିତ ଯେ ପ୍ରତିନିଧି ହଉଛନ୍, ସେମାନେ ତ ସେଟା ନିଜେ ଜାନିନି ଦର୍ଶକ ବନ୍ଧୁ, ଯେ ତାଙ୍କେ କେନ୍ତା ପ୍ରୋଟୋକଲ୍ ମିଲବାର କଥା ଆଉ କେନ୍ତା ସମ୍ମାନ ମିଲବାର କଥା, ସେ ସେମାନେ ତ କୌଣସି ସରକାରୀ ଅଧିକାରୀକେ ବି ଜବାବ ତଲବ କରି ନି ପାରବାର୍। ଇଟା ହଉଛେ ଆଜକାଲିର ନିର୍ବାଚିତ ପ୍ରତିନିଧିମାନଙ୍କର ପରିସ୍ଥିତି। ଯଦି ଆଗାମୀ ଦିନରେ ବି ଆପଣ ଚାହୁଁଛନ୍ ଯେ ଇ ପ୍ରକାର ନିର୍ବାଚିତ ପ୍ରତିନିଧିମାନେ ଆସୁନ୍, ଯେନ୍ ଏଖେନ୍ ଆଶାୟୀ ପ୍ରତିନିଧି, ସରି, ଆଶାୟୀ ପ୍ରାର୍ଥୀମାନେ ଏଖେନ୍ ନିର୍ବାଚନରେ ଅବତୀର୍ଣ୍ଣ ହେଇକେ ଚାହୁଁଛନ୍, ତାଙ୍କର ସତ୍ ସାହସ ଅଛେ କି ଜିଲ୍ଲାପାଳକେ ପ୍ରଶ୍ନ କରବେ, ତାଙ୍କର ସତ୍ ସାହସ ଅଛେ କେଁ କୌଣସି ବିଭାଗର ମାନେ ଯେନ୍ ଉଚ୍ଚ ଅଧିକାରୀ ଅଛନ୍ ତାଙ୍କେ ପ୍ରଶ୍ନ କରବେ? ନିଶ୍ଚିତ ଭାବରେ ମୁଇଁ ଯେତ୍କି ଜଣକେ ଯାଇକି କେହି କାହାକେ ପ୍ରଶ୍ନ ନି କରବାର୍। ନିଶ୍ଚିତ ଭାବରେ ବିଭିନ୍ନ ସମୟରେ ମାନେ ବିଭିନ୍ନ ଦେଖୁଥିବେ ଯେ ନିର୍ବାଚିତ ପ୍ରତିନିଧିମାନକେ ଇମାନଙ୍କର ଟ୍ରାନ୍ସଫର ହଉ କହିକି ଜିଲ୍ଲାପାଳ ମାନେ ବିଜ୍ଞାପନ ଦଉଥିବେ, ସେ ତାର ଇଏ ହଉ, ଟ୍ରାନ୍ସଫର ହଉ କହିକିରି ଜିଲ୍ଲାପାଳ ନେ ଯାଇକିରି ବିଜ୍ଞାପନ ଦଉଥିବେ। ଇଟା ହଉଛେ ଆଜିକାଲି ମାନେ ପରିସ୍ଥିତି, ଆପଣ ଯେ ନିର୍ବାଚିତ କରିଛନ୍ ପ୍ରତିନିଧି ସେମାନଙ୍କର ପରିସ୍ଥିତି। ହେଥିର୍ ଲାଗି ମୁଇଁ ସବୁବେଲେ କହେସିଁ ଦର୍ଶକ ବନ୍ଧୁ ଯେ ଭଲ୍ ପ୍ରତିନିଧି ନିର୍ବାଚିତ କରୁନ୍। ଆଉ ଯେନ୍ ତେନ୍ ଲୋକକେ ଯଦି ଆପଣ ଜିତାବେ, ଯାହାର ସାହସ ନିନ, ସତ୍ ସାହସ, ଜିଲ୍ଲାପାଳ ସାମ୍ନାତେ ଯାଇକିରି ଗୁଟେ ଦାବି ଜନେଇ ପାରବା, ଜିଲ୍ଲାପାଳ ସାଙ୍ଗେ ଯାଇକିରି ଡିସ୍କସନ୍ କରି ପାରବା, ଖାଲି ହେନ୍ତା ଲୋକକେ ଯଦି ଆପଣ ଯଦି ବନାବେ ହେଲେ ଆପଣଙ୍କର ଭଗବାନ ଭରସାରେ ଆପଣଙ୍କର ସୁନ୍ଦରଗଡ଼ ଦର୍ଶକ ବନ୍ଧୁ। ହଁ, ଇଟା ବହୁତ ନେତା କରୁଛନ୍, ମନ୍ତ୍ରୀ କରୁଛନ୍, ଉଭୟ ମାନେ ବିପକ୍ଷ ଦଳର ବି ଆଉ ସରକାରୀ ଦଳର ବି ଲୋକ୍ ଯାଇକିରି ଜିଲ୍ଲାପାଳକେ ବିଜ୍ଞାପନ ଦଉଛନ୍, ସାଙ୍ଗେ ଠିଆ ହେଇଛନ୍, ଫଟୋ ଘିଚୁଛନ୍, ସୋସିଆଲ ମିଡ଼ିଆରେ ଛାଡୁଛନ୍ ଯେ ଆମେ ଦେଖୁନ୍ ଇଟା ଜିଲ୍ଲାପାଳକେ ବିଜ୍ଞାପନ ଦେଇଛୁଁ, ଆଗାମୀ ଦିନରେ ଇଟା ଫୁଲଫିଲ୍ ହେବା କହିକିରି। ଇ ପ୍ରକାର ରାଜନୀତି ଆମର ଆଖେ ପାଖେ ଚାଲିଛେ, କାରଣ ଦେଶ ସାରା ଚାଲିଛେ ଇ ପ୍ରକାର ରାଜନୀତି। ଯେତେବେଲେ ତକ୍ ଆପଣମାନେ ଯଦି ସାହସୀ ଆଉ ଭଲ୍ ନିର୍ବାଚିତ ପ୍ରତିନିଧି, ଯାହାର ମାନେ ବୁଦ୍ଧି ଥିବା, ସେ ପ୍ରକାର ପ୍ରତିନିଧିକେ ଯଦି ଆପଣ ଆଘେ ନି କରବେ, ଆଉ ସେ ପ୍ରକାର ବିଧାୟକ ହଉ କି ସେ ପ୍ରକାର ପାର୍ଲାମେଣ୍ଟାରିଆନ ଆପଣ ଯଦି ନି ବାଛବେ, ହେଲେ ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଆଗାମୀ ଦିନରେ ଭବିଷ୍ୟତ ଅନ୍ଧାର ହେ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ବିଭିନ୍ନ ଫିଲ୍ଡନୁ ବିଭିନ୍ନ ଲୋକ୍ ଆଉଛନ୍ ରାଜନୀତିରେ, ଭଲ୍ କଥା ହେ, କିନ୍ତୁ ରାଜନୀତି ହୁଏତ ତାଙ୍କର ଫିଲ୍ଡରେ ସେମାନେ ଭଲ୍ ଥିବେ, କିନ୍ତୁ ଯେତେବେଲେ MP, MLA ହଉଛନ୍, ତାଙ୍କର ଗୁରୁ ଦାୟିତ୍ୱ ରହୁଛେ, ସେଟାକେ ଠିକ୍ ଭାବେ ନିର୍ବାହ କରିପାରବେ କାଁ? ସେମାନେ ନିଜେ ପହେଲା ଯେନ୍ ପ୍ରାର୍ଥୀମାନେ ଅଛନ୍, ତାଙ୍କେ ପ୍ରଶ୍ନ ନିଜେ ପଚରାବାର କଥା। ତାରନୁ ଆମର ଯେନ୍ ଲୋକମାନେ ତାଙ୍କେ ବାଛବେ, ସେମାନେ ବି ଚିନ୍ତା କରବାର କଥା ଯେ ଏନ୍ତା ପ୍ରତିନିଧିକେ ଆମେ ଜିତାମା କାଁ, ଯିଏ କି ମାନେ ଖାଲି ଜିଲ୍ଲାପାଳ ସାମ୍ନାତି ହାତ ଯୁଡ଼ିକିରି ଠିଆ ହଉଥିବା କି ମନ୍ତ୍ରୀ ହେଇଗଲେ ବି ଜିଲ୍ଲାପାଳକେ ପଦେ କଥା କହି ନି ପାରୁଥିବା କି କାହାରି ଟ୍ରାନ୍ସଫର ହଉ କହିକିରି ରେକମେଣ୍ଡ କରି ନି ପାରୁଥିବା କି ଲୋକମାନଙ୍କର ଯଦି କାମ ନି କରୁଥିବା ସେ ଅଧିକାରୀକେ ବଦଲି କରାଯାଉ କହିକିରି ବି ମାନେ କହି ନି ପାରୁଥିବା, ଏନ୍ତା ପ୍ରତିନିଧି ଆପଣ ଚାହୁଁଛନ୍ କାଁ ଦର୍ଶକ ବନ୍ଧୁ? ଭାବୁନ୍, ଇ ପ୍ରକାର ପ୍ରତିନିଧି ଯଦି ଆପଣ ବାଛବେ, ଫେର୍ କହେବି ଯେ ଭବିଷ୍ୟତ ଅନ୍ଧାର ଏ କହିକିରି। ପରିସ୍ଥିତି ଏନ୍ତା ହେଇଗଲାନ ଦର୍ଶକ ବନ୍ଧୁ, ଯେ ଏଖେନ୍ ନିର୍ବାଚନ ପାଖେଇ ଆସଲାନ, ବିଭିନ୍ନ ମାନେ ପ୍ରାର୍ଥୀ, ସେଟା ସରକାରୀ ଦଳର ହଉଁ ୟା ବେସରକାରୀ ଦଳର ହଉଁ, ଯେନ୍ଟାକି ବିରୋଧୀ ଦଳ, ସେମାନେ ହଉଁ, ନିଜର ନିଜର ସପକ୍ଷରେ ସେମାନେ ପ୍ରାର୍ଥୀତ୍ୱ ଜାହିର କରି କାଜେ ନିଜର ମାନେ ଫିଲ୍ଡ ସଜାଲେନ। ହେନ୍ତା ବହୁତ ପ୍ରତିନିଧି, ସରି, ବହୁତ ମାନେ ପ୍ରାର୍ଥୀ ଅଛନ୍, ଯେନ୍ ମାନେ ଆଶାୟୀ ପ୍ରାର୍ଥୀ ଅଛନ୍, MP, MLA ବି ଠିଆ ହେବି କହୁଛନ୍। ଜଣେ ପ୍ରାର୍ଥୀ ମୁଇଁ ଯାହା ଦେଖଲି, କିଛି ସାମ୍ବାଦିକ ବନ୍ଧୁମାନକେ ଆମର ଯେନ୍ ସୁନ୍ଦରଗଡ଼ ସ୍ଥାନୀୟ ଏମ୍ବିଏନ୍ସ ହୋଟେଲ ଅଛେ, ସେନେ ଯାଇକରି ମାନେ ଡିନର କରେଇ ସାରଲେନ ଯେ ମୋର୍ ସପକ୍ଷରେ ଆପଣମାନେ ମାନେ ପ୍ରଚାର ପ୍ରସାର କରୁନ୍। ନିଶ୍ଚିତ ଭାବରେ ଇଟା କହବାର୍ ଥି କିଛି ଦୋରାୟ ନିନ, ଏନ୍ତା ହଉଛେ। ଦେଶରେ ତ PR ଲାଗି ହେନ୍ତା ହଉଛେ, ବିଜ୍ଞାପନ ଲାଗି ହେନ୍ତା ପ୍ରଚାର ପ୍ରସାର ବିଭିନ୍ନ ଦଳର ବିଭିନ୍ନ ମାନେ ଖବର କାଗଜ ହଉ କି ନ୍ୟୁଜ୍ ଚ୍ୟାନେଲ୍ ମାନେ କରୁଛନ୍ ବେଲେ ହେଟା ଆମର ସୁନ୍ଦରଗଡ଼େ କାଏଁ ନି ହେବା? ବେଲେ ଯେନ୍ ପ୍ରତିନିଧି ମାନେ ଯାଇକରି ସାମ୍ବାଦିକ ମାନେ ସେନେ ଆପଣଙ୍କର ଡିନର କରସନ୍, ସେ ଯେନ୍ ଆଶାୟୀ ପ୍ରାର୍ଥୀ ସାଙ୍ଗେ ଡିନର କରସନ୍, ସେମାନେ ଆଗାମୀ ଦିନରେ ଆପଣକେ ସତ୍ କଥାଟା କହେବେ କାଁ? ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ଇ ପ୍ରକାର ଖାଲି ମୁଇଁ ଇଟା ଗୁଟେ ଏକ୍ଜାମ୍ପଲ୍ ଦେଇଦେଲି। ବିଭିନ୍ନ ଜାଗାରେ ଆମର ଜିଲ୍ଲାର ଇ ପ୍ରକାର ହଉଛେ, ମାନେ ପ୍ରତିନିଧି ମାନେ ସାମ୍ବାଦିକ ମାନକେ ବି ବାଏସ୍ଡ କରିକେ ଯେ ଚେଷ୍ଟା କରୁଛନ୍। କିନ୍ତୁ ସତ୍ କଥା ଯଦି ସାମ୍ବାଦିକ ଯଦି ନି ଲେଖବା, ଆପଣ ବି ଜାନବେ କେନ୍ତା ଦର୍ଶକ ବନ୍ଧୁ? ହେଥିର୍ ଲାଗି ମୁଇଁ ସବୁବେଲେ କହେସି ଦର୍ଶକ ବନ୍ଧୁ ଯେ ଆପଣକେ ସବକନୁ ସହଜ ଉପାୟ ଅଛେ। ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଦର୍ଶକ ବନ୍ଧୁ, ହେଲେ ଆପଣ ନିଶ୍ଚିତ ଭାବରେ ନିର୍ଭୀକ ଭାବରେ ନିରପେକ୍ଷ ଭାବରେ ଆପଣ ଖବର ସବୁ ପାଇପାରବେ ଦର୍ଶକ ବନ୍ଧୁ। ଆଉ ଯଦି ଆପଣ ଚାହୁଁଛନ୍ ଯଦି ସମାଜ ଲାଗି କିଛି କରିକେ ଯେ ହେଲେ ମୋର୍ ଭିଡ଼ିଓ ସବୁକେ ଫେସବୁକ୍ରେ ସେୟାର କରୁନ୍, ୟୁଟ୍ୟୁବ୍ ଲିଙ୍କକେ ବି ସେୟାର କରୁନ୍, ହ୍ୱାଟ୍ସଅପ୍ ମାଧ୍ୟମରେ ଲୋକମାନକେ ପଠଉନ୍ ଯେ ଇ ପ୍ରକାର ଘଟଣା ସବୁ ଘଟୁଛେ। ଆଉ ଯଦି ମିଛ୍ ଆଏ, ଯଦି ମୋର୍ କୌଣସି କଥା ଯଦି ଆପଣଙ୍କର ଯଦି ଭାବୁଛନ୍ ମୁଇଁ କୌଣସି କଥା ମିଛ୍ କହୁଛେଁ, ଆପଣ ଆରାମରେ ଯାଇକରି ମତେ କମେଣ୍ଟ ବକ୍ସରେ କହିପାରନ୍ ଯେ ତୁଇ ମିଛ୍ କହୁଛୁ, ଇ କଥାଟା ମିଛ୍ ଆଏ କହିକରି। ଯଦି ସତ୍ କହୁଛନ୍ ହେଲେ ନିଶ୍ଚିତ ଭାବରେ ଆପଣ କୁହନ୍ତୁ ଯେ ଏଟାକେ ଭିଡ଼ିଓଟାକେ ପ୍ରଚାର ପ୍ରସାର କରୁନ୍ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଆମର ଭବିଷ୍ୟତ ଆମର ହାତେ ଅଛେ, ଆମର ପିଲାମାନଙ୍କର ଭବିଷ୍ୟତ ଆମର ହାତେ ଅଛେ। ଆମକେ ଏନ୍ତା MP, MLA ଦରକାର ନିନ କି ମନ୍ତ୍ରୀ ଦରକାର ନିନ, ଯିଏ କି ଜିଲ୍ଲାପାଳ ସାମ୍ନାତେ ଏନ୍ତା ଯାଇକରି ହାତ ଯୋଡ଼ିକିରି ଠିଆ ହେବା। କାଣା କହୁଛନ୍ ଆପଣ? ଆପଣଙ୍କର ସାମ୍ନାତେ, ଆପଣକେ ହେନ୍ତା ଦରକାର ଅଛେ କେଁ MP, MLA କି ଯିଏ ଜିଲ୍ଲାପାଳ ସାମ୍ନାତେ ପଦେ କଥା କହି ନି ପାରବା? ନିଶ୍ଚିତ ଭାବରେ ଫଟୋ ଦେଖି ଦଉଛନ୍ ଆପଣ, ଜିଲ୍ଲାପାଳ ସାଙ୍ଗେ ଠିଆ ହେଇଛନ୍, ଆଉ କେନେ ଯାଇକରି ଷ୍ଟେଜ୍ ସେୟାର କରୁଛନ୍, କିନ୍ତୁ ସେମାନେ ଜିଲ୍ଲାପାଳକେ ପଦେ କଥା କହି ନି ପାରବାର। ଇଟା ହଉଛେ ଆଜକାଲି ସତ୍ କଥା ଦର୍ଶକ ବନ୍ଧୁ, ଯେନ୍ଟାକି ମୁଇଁ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆପଣଙ୍କ ସାମ୍ନାରେ ରଖିଦେଲି। ବାକି ଆପଣଙ୍କର ଇଚ୍ଛା ଦର୍ଶକ ବନ୍ଧୁ, ମତଦାନ ତ ନିଜର ଇଚ୍ଛା, ବ୍ୟକ୍ତିଗତ ବିଷୟ, ଆପଣ ଯାହାକେ ବି ନିର୍ବାଚିତ କରିପାରନ୍। ପାର୍ଟି ମାନେ ବି ମନ ଇଚ୍ଛା ଚିରାଚରିତ ଢଙ୍ଗରେ ଯେତେ ଯିଏ କହେଲେ ବି ତାଙ୍କର ହିସାବରେ ଯାହାନେ ପଇସା ଅଛେ ତାକେ ଟିକେଟ୍ ଦେବେ, ଆଉ କେନ୍ ମାନେ ହେଲେ ସେ ହିସାବରେ, କେନ୍ ହିସାବରେ ଆପଣମାନଙ୍କର ସାମ୍ନାରେ ଭଲ୍ ପ୍ରାର୍ଥୀ ଆଏବା ଯେ ଆପଣ ଭୋଟ୍ ଦେବେ କହିକରି। ଖାଲି ଆପଣ ଖାଲି ଚେନ୍ତି ଗଲେ ତ ନି ହୁଏ, ନିଶ୍ଚିତ ଭାବରେ ପଲିଟିକାଲ ପାର୍ଟି ମାନକେ ବି ଚେନ୍ତି ପଡ଼ବା। ଆଉ ନିଶ୍ଚିତ ଭାବରେ ପଲିଟିକାଲ ପାର୍ଟି ମାନେ କହେବେ ଯେ ଆମେ ଆମର୍ ହିସାବରେ ଟିକେଟ୍ ଦେମୁ। ନିଶ୍ଚିତ ଭାବରେ ଯେ ଆପଣ କେନ୍ ତରାଜୁରେ ଆଉ କାଁ କାଁ ପରିପ୍ରେକ୍ଷୀରେ ଆପଣ ଟିକେଟ୍ ଦଉଛନ୍, ସେଟା ବି ବିଭିନ୍ନ ରାଜନୈତିକ ଦଲ ସାମ୍ନାତେ ରଖବାର କଥା ଯେ ଆମେ ଇ ବିଷୟରେ ଖାଲି ଚିନ୍ତା କରିକିରି ଟିକେଟ୍ ଦଉଛୁ। ଖାଲି ଜିତବାର ପ୍ରାର୍ଥୀକେ ଆପଣ ଯଦି ଟିକେଟ୍ ଦେବେ, ସେଟା ତ ଚୋର୍ ବି ପଇସା ଖର୍ଚ୍ଚା କରିକିରି ଜିତିଯିବା, ହେନ୍ତା ହଉଛେ ବି। ବିଭିନ୍ନ ପୁଞ୍ଜିପତି ବି ପଇସା ଖର୍ଚ୍ଚା କରିକିରି ଜିତବାର ସମ୍ଭାବନା ଅଛେ, ହେନ୍ତା ହଉଛେ ବି। ଆଉ ଯଦି ସେ ପ୍ରକାର ଲୋକେ ପଲିଟିକାଲ ପାର୍ଟି ମାନେ ଯଦି ପ୍ରାର୍ଥୀ କରବେ, ନିଶ୍ଚିତ ଭାବରେ ସମାଜ ଲାଗି ମାନେ ସେଟା ଭଲ୍ ନୁହେଁ, ଯେନ୍ଟା ହେଇ ଆଉଛେ, ଆପଣ ଦେଖୁଛନ୍ ଦର୍ଶକ ବନ୍ଧୁ। କିନ୍ତୁ ରାଜନୈତିକ ଦଲ ମାନେ ଯାହାକେ ଟିକେଟ୍ ଦଉନ୍, ଆପଣଙ୍କର ବି ଚାହେଁଲେ ଆପଣ ନିଜର ପ୍ରାର୍ଥୀ ନିଜେ ଦେଇପାରବେ, ଲୋକମାନେ ସ୍ୱାଧୀନ ପ୍ରାର୍ଥୀକେ ବି ସପୋର୍ଟ କରିପାରବେ। କିନ୍ତୁ ସେମାନେ ଯଦି ବାଏସ୍ଡ ନି ହେବେ, ସାଧାରଣ ଲୋକ କୌଣସି ନେତା ପଛେ ୟା ଧର୍ମ ପଛେ, ଖାଲି ଯଦି ସୋସାଇଟି ଚିନ୍ତା କରବେ, ସମାଜର ଚିନ୍ତା କରବେ, ସାଧାରଣ ଲୋକର ଚିନ୍ତା କରବେ, ନିଶ୍ଚିତ ଭାବରେ ମାନେ ବିକଳ୍ପର ମାନେ ସନ୍ଧାନ ମିଲବା, ବିକଳ୍ପ ନେତୃତ୍ୱ ମାନେ ଆରମ୍ଭ ହେବା ସୁନ୍ଦରଗଡ଼ ବି ଆଉ ସବୁ ଜାଗାରେ। ହେଥିର୍ଲାଗି ମୁଇଁ କହେସି ଯେ ବିକଳ୍ପ ନେତୃତ୍ୱର ଚିନ୍ତା କରୁନ୍, କାଏଁଯେ କି କେଭେ ରାଜନୈତିକ ଦଲ ଚେଞ୍ଜ ନି ହୁଅତ୍ କି କେଭେ ଆପଣଙ୍କର ଯେନ୍ ନେତାମାନେ ଯେନ୍ ଠାଣି ମାରୁଛନ୍, ଆମେ ଆପଣଙ୍କର ପ୍ରାର୍ଥୀ ହେମୁ, ସେମାନେ ବି ଚେଞ୍ଜ ନି ହୁଅତ୍। କାଏଁଯେ କି ସତ୍ କଥା ହେ, ଜିଲ୍ଲାପାଳ ସାମ୍ନାତେ ଯାଇକରି ବି ସେମାନେ କଥା ଲାଗି ନି ପାରନ୍, ଦୁସରା ଜାଗାଥି ସେମାନେ କାଁ ଆପଣଙ୍କର ଲାଗି ଲଢ଼ବେ, ପାର୍ଲାମେଣ୍ଟ ହଉ କି ବିଧାନସଭା ହଉ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ। ଯିବାର ଆଗରୁ ଫେର୍ କହେବି, ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ, ଆପଣକେ ସତ୍ ଲାଗୁଛେ ମୋର୍ କଥା, ହେଲେ ଏଟାକେ ବହୁତ ମାତ୍ରାରେ ଫେସବୁକ୍ ଭିଡ଼ିଓକେ ବି ସେୟାର କରୁନ୍, ଆଉ ଫେସବୁକ୍ ଲିଙ୍କ୍ ଆଉ ୟୁଟ୍ୟୁବ୍ ଲିଙ୍କ୍କେ ବି ବହୁତ ମାତ୍ରାରେ ହ୍ୱାଟ୍ସଅପ୍ ମାଧ୍ୟମରେ ବିଭିନ୍ନ ଲୋକନେ ପଠଉନ୍, ପ୍ରଚାର ପ୍ରସାର ହେବା। ଆଉ ଯଦି ଆପଣମାନେ ମତେ ସତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ମୋର୍ ଯେନ୍ ଚ୍ୟାନେଲ୍ ଅଛେ, ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।